ଯଦି ତମର ଏକୋଇଶିଆ କାର୍ଡ ୟା ବିହା କାର୍ଡ ସର୍ଟ ହେଇଗଲା, ତମକେ ସଡନଲି ବନାବାର ଅଛେ, ତ ତମେ କେନ୍ତା କରବ? ଚାଲ, ମୁଇଁ ତମକେ ଏନ୍ତା ଜାଗା ଗୁଟେ ଦେଖାବି, ସେନ ତମକେ ଘଣ୍ଟେ ଦିଆକା ବନେଇ କରି ଦେବେ। ତ ହାଏ, ହ୍ୟାଲୋ, ନମସ୍କାର, କେନ୍ତା ଅଛ? ଆଶା କରୁଛେଁ ସଭେ ଭଲ୍ ଥିବ ଆର୍ ଭଲ୍ ହିଁ ରୁହ। ଯେନ୍ତା କି ରୁକଧର ଦା ଆଉ ମୁଇଁ ପଲେଇ ଆଇସୁ ଆମର୍ ଦେବପୁର ପଞ୍ଚାୟତ କେ, କାଏଁ ଯେ ବୋଲେ ଇନେ ଛୋଟିଆ କାମଟେ ଅଛେ। ସେନର୍ କାମ ସରେଇ କରି ଆମେ ନାପ ଦେସୁଁ ଆମର୍ ପାଏଣ୍ଟ ସିଲାବାର ଲାଗି। ଫେର୍ ଆମେ ବାହାରି ଯାଏସୁଁ ଭବାନୀପାଟଣା। वीडियो नीचे ऑन कर जाते हैं। Bye bye, bye bye. नहीं। ତ ବହେନ ମାନକେ ବାଏ ବାଏ କରି କରି ସିଧା ଆମେ ଆସିଗଲୁ ପେଟ୍ରୋଲ ପକାବା ଲାଗି। ପେଟ୍ରୋଲ ପେଟ୍ରୋଲ ପକେଇ କରି ଆମେ ସିଧା ପଲେଇ ଆଇସୁ ଥଣ୍ଡା ପିଇବା ଲାଗି ଦୁକାନ। ତ ଯେନ୍ତା କି ଥଣ୍ଡା ଥୁଣ୍ଡି ପିଇ କରି ଆମେ ବାହାରି ଗଲୁ ସେଲୁନ କେ, କାଁ ଯେ ବୋଲେ ରୁକଧର ଦା ଦାଢ଼ି ଟିକେ କାଟବି ବୋଲି। ଫେର୍ ଆମେ ପଲେଇ ଆଇସୁ ସେଲୁନ କେ। ସେଲୁନ କେ ଯିବାର ଯଦି ତମେ ଫଟୋ ନି ହେବ ତ ମଜା କାଁ? ଇଆଡ଼େ ଦେଖ, ରୁକଧର ଦା ଇଆଡ଼େ ଦାଢ଼ି ବନଉଛେ। ଫେର୍ ଆମେ ଦାଢ଼ି ଡୁଡା ସେଭିଂ କରି କରି ପଲେଇ ଆଇସୁ ସନ୍ ଗ୍ରାଫିକ୍ସ କେ। ଏଇଟା ହଉଛେ ସେ ଦୁକାନ, ତମକେ ଯେନ୍ଟା କହୁଥିଲି ଯେ ଦା ମାନଙ୍କର ସଙ୍ଗେ ଟିକେ କଥା କୁଥି ହେଲା ପରେ ଆମେ ସବୁ ଜାନି। ଫେର୍ ଆମେ ବି ଯେନ୍ତା କି ଆମର ବିହା କାର୍ଡ ବନାବା ଲାଗି ଦେଇଛୁ, ସେମାନେ ଘଣ୍ଟେ ତି ବନେଇ କରି ଆମକେ ଦେଇଦେଲେ। ଆଉ ହଁ, ଯଦି ତମେ ବି ବନାବାକେ ଚାହୁଁଛ, ତାହେଲେ ନମ୍ବର ଦିଆଯାଇଛି, ଦେଖି ପାରୁଥିବ। ସ୍କ୍ରିନଶଟ ମାରି କରି ରଖି ପକାଅ, କାଁ ଯେ ବୋଲେ କେବେ ବି କାମ ଦେବା। ଆଉ ଭିଡିଓ କେ ସେୟାର କରିଦିଅ, ଯିଏ ବି ଜଲଦି ଜଲଦି ବନାବାକେ ଚାହୁଁଥିବେ, ଆରାମ ସେ ବନେଇ ପାରବେ। ନମସ୍କାର, ଧନ୍ୟବାଦ, ଜୁହାର।